ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ପ୍ୟାଣ୍ଟଟି ଅଣ୍ଟା ପାଖେ ଢିଲା ହେଇଯାଉଥିଲେ, ବଡ଼ ହେଇଯାଉଥିଲେ, ଆମେ ସେଟାକେ ଛୋଟ୍ କେନ୍ତା କର୍ମା, ସେ ବିଷୟରେ ଚାଲୁନ୍ ଜାନ୍ମା। ଦେଖୁନ୍, ଇଟା ମୁଇଁ ପ୍ୟାଣ୍ଟକେ ଏନ୍ତା ରଖିଦେଲି, ପଛଟା ଉପର ସାଇଡ୍ ଆଡ଼େ। ତ ଆମର୍ 3 ଇଞ୍ଚି ପ୍ୟାଣ୍ଟଟା ଢିଲା ହେଇଯାଉଛେ, ତ ଆମେ ଦେଖୁନ୍ ଏନ୍ତା 3 ଇଞ୍ଚି ଚିହ୍ନା ଦେଇଦେମା। ଆଉ ଇଟାକେ ଆମେ ସ୍କେଲରେ ଏନ୍ତା ଦେଖୁନ୍, ଇଟାକେ ବି ଏନ୍ତା ହିସାବେ ଚିହ୍ନା ଦେଇଦେମା। ଆମକୁ ଜଲଦି ବାହାର୍ ଆଡ଼କେ ଯିବାର୍ ଥିଲେ ଏନ୍ତା ସିଲେଇ କରବାର୍ ଲାଗି ଆମେ ନେଇ ନି ପାରୁ ଟେଲର୍ ନିକେ, ତ ଆମେ ଏନ୍ତା ହିସାବେ ଆମେ ଘରେ ନିଜେ ସିଲାମା। ଆମେ ଟେଲର୍ ନିକେ ନେମା ହେଲେ ଜଲଦି ସିଲେଇ କରି ନି ଦିଅନ୍ତେ, ବହୁତ ଲେଟ୍ ଲାଗ୍ସି। ତ ଆମେ ଏନ୍ତା ନିଜେ ଘରେ ସିଲେଇ କରଲେ ଆମର୍ ଟାଇମ୍ ବି ବଚତ୍ ହେଇଯିବା, ଜଲଦି ଆମର୍ ସିଲେଇଟା ହେଇଯିବା। ଆଉ ଆମକୁ କେନ୍କେ ଯିବାର୍ ଥିଲେ ଆମେ ଜଲଦି ସେଟାକେ ୟୁଜ୍ ବି କରିପାରମା। ଆଉ ଦେଖୁନ୍, ଇଟା ମୁଇଁ ସୁଜି ସୂତା ନେଇଯାଇଛେଁ। ଆଉ ଇଟା ବଡ଼୍ ସୂତାରେ ମୁଇଁ ସିଲେଇ କରି କରି ଆପଣମାନଙ୍କୁ ଦେଖଉଛେଁ, ଆପଣମାନେ ଛୋଟ୍ ସୂତାରେ ସିଲାବେ। ମୁଇଁ ଇଟା ଆପଣମାନଙ୍କୁ ବତେଇ ଦଉଛେଁ, ଏନ୍ତା ହିସାବେ ଇଟା ସିଲାସନ୍। ତ ଦେଖୁନ୍, ଇଟା ବଡ଼୍ ସୂତାଟା ଆପଣମାନଙ୍କୁ ଦିଶବା, ଇଟା ଧଲା ସୂତାଟା, ଆଉ ଛୋଟ୍ ସୂତାଟା ଦିଶେନି, ତ ମୁଇଁ ଏନ୍ତା ବଡ଼୍ ସୂତା ନେଇକରି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଇଆଡ଼େ ଆଉ ସିଆଡ଼େ କରି କେନ୍ତା ହିସାବେ ମୁଇଁ ସିଲଉଛେଁ ଦେଖୁନ୍। ଏନ୍ତା ହିସାବେ ଆପଣମାନେ ବି ସିଲାବେ। କେତେବେଲେ ଆମେ ଦୁକାନରୁ କିଣି ଆନସୁଁ ତ ଆମର୍ ପ୍ୟାଣ୍ଟ ମାନେ ବଡ଼୍ ବି ହେଇଯାଏସି। ଆଉ କେତେବେଲେ ଆମେ ଯଦି ମୁଟା ଥିମା, କେତେବେଲେ ପତଲା ହେଇଗଲେ ବି ଆମକୁ ଏନ୍ତା ଛୋଟ୍ କରବାର୍ କେ ପଡ଼୍ସି। ଦେଖୁନ୍ ଫ୍ରେଣ୍ଡ ମାନେ, ସୂତାଟା ଏନ୍ତା ଘିଚି ଦେଲେ ଇଜିଲି ପୁରା ଆମର୍ ସିଲେଇ କଲା ଭଲିଆ ହେଇଯାଉଛେ, ଯେନ୍ତା କି ଆମେ ମସିନରେ ସିଲାସୁଁ। ଆଉ ଉପର୍ ସାଇଡ୍ଟା ଟିକେ ମୁଟା ଅଛେ, ତ ଦେଖୁନ୍, ଏନ୍ତା ହିସାବେ ମୁଇଁ ଧୀରେ ଧୀରେ କରି ସୂତାକେ ଗୁଟେ ଗୁଟେ କରି ଘିଚି କରି ମୁଇଁ ଏନ୍ତା ଘିଚି ଦେମି। ଏନ୍ତା ଟାଇଟ୍ ହିସାବେ ଘିଚି ଦଉଛେଁ। ଏନ୍ତା ସିଲାବେ ହେଲେ ଫ୍ରେଣ୍ଡ ମାନେ, ଆମକୁ ସିଲେଇ କଲା ଭଲିଆ ଜନା ନି ପଡ଼େ, ଯେନ୍ତା କି ଆମେ ମସିନରେ ସିଲାସୁଁ ହେନ୍ତା ହିଁ ଜଣା ପଡ଼୍ସି। ଦେଖୁନ୍, ଆଉ ଗୁଟେ ସାଇଡ୍ରେ ବି ମୁଇଁ ଇଟା ଏନ୍ତା ସିଲେଇ କରିଦେବି। ଇଟା ଗୁଟେ ସାଇଡ୍ରଟା ଆମର୍ ସିଲେଇଟା ଏଛେନକା ସରିଯିବା। ତାର୍ ପରେ ଆମେ ଇଟା ଆଉ ଗୁଟେ ସାଇଡ୍ରେ ବି ଯେନ୍ତା ସେଟା ସିଲାଲା ହେନ୍ତା ହିଁ ଇଟା ବି ସିଲାମା। ଆଉ ହେନ୍ତେ ଇନ ସୂତା ଘିଚମା ସେହି ପ୍ରୋସେସରେ। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ପ୍ୟାଣ୍ଟକେ ବିନା କାଟି କରି ଆମର୍ ସିଲେଇଟା ହେଇଯାଉଛେ, ଆମକୁ କଟା ଚୁପା କିଛି ନି ଲାଗବାର୍। ଆଉ ଯେତେବେଲେ ଆମର୍ ପ୍ୟାଣ୍ଟଟା ଯଦି ଆମେ ମୁଟା ହେଇଯିମା ହେଲେ ବି ଆମର୍ ସିଲେଇଟାକେ ଖୋଲିଦେଲେ ଆମେ ପିନ୍ଧି ପାରମା। ତ ଏନ୍ତା ହିସାବେ ସିଲାବେ ଆଉ ପ୍ୟାଣ୍ଟକେ ନି କାଟବେ। ସବୁବେଲେ ତ ସମାନ ନି ଥାଏ, କେତେବେଲେ ଆମେ ମୁଟା ହେଇଯାଉଛୁଁ ତ କେତେବେଲେ ପତଲା ହେଇଯାଉଛୁଁ। ତ ଏନ୍ତା ହିସାବେ ସିଲେଇ ଥିଲେ ଆମେ ଏନ୍ତା ସିଲେଇକେ ଖୋଲିଦେଲେ ମୁଟା ହେଲା ପରେ ଆମେ ସେଟାକେ ପିନ୍ଧି ପାରମା, ଆମର୍ ପ୍ୟାଣ୍ଟଟା ବି ଖରାପ ନି ହଏ। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। ଆଉ ଏ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଏନ୍ତା ଛୋଟ୍ ଛୋଟ୍ ଆଇଡିଆ ମାନେ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଆଏ ଫ୍ରେଣ୍ଡ ମାନେ। ଆମେ ଏନ୍ତା ଛୁଟିଆ ଛୁଟିଆ ଆଇଡିଆ ମାନେ ଜାନିଥିମା ହେଲେ ଆମର୍ ଘରର୍ ବହୁତ ଜିନିଷ୍ରେ ଆମେ ୟୁଜ୍ କରି ପାରମା। ଏନ୍ତା ଆଇଡିଆ ନି ଜାନିଥିଲେ ଆମେ ଏନ୍ତା ପ୍ୟାଣ୍ଟ ମାନଙ୍କୁ ଏଟା ଢିଲା ହେଇଗଲା କହିକରି ଆମେ ୟୁଜ୍ ନି କରୁଁ, ହେନ୍ତା ହିଁ ରଖିଦେମା ତ ଆମର୍ ପ୍ୟାଣ୍ଟଟା ବେକାର ହେଇଯିବା। ତ ଫ୍ରେଣ୍ଡ ମାନେ, ଏନ୍ତା ଟିକେ ଟିକେ ଆଇଡ଼ିଆ ଲଗେଇକରି ଆପଣମାନେ ବି ଏନ୍ତା ହିସାବେ କରବେ। ଆମେ ମାନେ ଢିଲା ହେଇଗଲା କହିକରି ଆଉ ଗୁଟେ ପ୍ୟାଣ୍ଟ ବି କିଣି ଆଣିକରି ପିନ୍ଧସୁଁ। ତ ଆମେ କାଏଁ କରି ପଏସା ଖର୍ଚ୍ଚା କରୁଥିମା ଫ୍ରେଣ୍ଡ ମାନେ? ଏନ୍ତା ହିସାବେ ଆମେ ଆଇଡ଼ିଆ ଲଗେଇକରି ଆମେ ୟୁଜ୍ କର୍ମା ପ୍ୟାଣ୍ଟକେ। ଦେଖୁନ୍, ଇଆଡ଼ର୍ ସୂତାକେ ବି ଏନ୍ତା ଧୀରେ ଧୀରେ କରି ଘିଚି ନେମି। ଏନ୍ତା ଧୀରେ ଧୀରେ କରି ଘିଚି ନେଲେ ଆମର୍ ସୂତାଟା ଇଜିଲି ଏନ୍ତା ଘିଚି ହେଇଯାଏସି। ଦେଖୁନ୍, ଇଟା ଏନ୍ତା ଗୁଟେ ଗୁଟେ କରି ମୁଇଁ ଏନ୍ତା ଘିଚି ଦଉଛେଁ ସୂତାକେ। ଏଟା ବେଶୀ ଟାଇମ୍ ବି ନି ଲାଗେ, ଜଲଦି ଆମର୍ ପ୍ୟାଣ୍ଟଟା ବଡ଼୍ ଥିଲେ ଜଲଦି ଛୋଟ୍ ବନେଇ ହେଇଯାଏସି। ଦେଖୁନ୍, ଇଟା ସୂତାଟା ଘିଚି ଦେଲି ଆଉ ଆମର୍ ସିଲେଇଟା ବି ସରିଗଲା। ତ ଏଇ ସୂତାକେ ମୁଇଁ ଏଛେନକା କଟ୍ କରିଦେବି। ଆଉ ଆମର୍ ଯେନ୍ ଭିତର୍ ସାଇଡ୍‌ରେ କପଡ଼ାଟା ଦୁହି ସାଇଡ୍‌ରେ ଥିଲା, ଯେନ୍ଟା କି ସେଟାକେ ବି ଆମେ ଏନ୍ତା ହିସାବେ ସିଲେଇ କରିଦେମା, କାହିଁକି ପିନ୍ଧଲା ବେଲେ ଆମକୁ ଜନା ନି ପଡ଼େ। ଆଉ ଏନ୍ତା ସିଲେଇ ନି କର୍ମା ହେଲେ ଆମକୁ ପିନ୍ଧଲା ବେଲେ ମୁଟା ମୁଟା ଭଲିଆ ଜନା ପଡ଼ବା। ତ ଦେଖୁନ୍, ଇଟା ଭିତରଟା ବି ଏନ୍ତା ସିଲେଇ କରିଦେଲି। ଆଉ ଦେଖି ପାରୁଥିବେ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଆମର୍ ସିଲେଇ ହେଇଗଲା, ଯେନ୍ଟା କି ଆମର୍ ଅଣ୍ଟାଟା ବଡ଼୍ ହେଇଯାଉଥିଲା, ଏଟା ଛୋଟ୍ କେତେ ଇଜିରେ ହେଇଗଲା। I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।